ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ତ ଆପଣମାନକେ ମୋର୍ ନ୍ୟୁ ବ୍ଲଗ୍କେ ସ୍ୱାଗତ କରୁଛେଁ। ତ ଏଇଟା ଦେଖୁନ୍, ଇଆଡ଼େ ଧାନ୍ ଶୁଖା ହେଇଛେ, ମୋର୍ ମା ହିଆଡ଼େ ଧାନ୍ କାପୁଛେ। ମୁଇଁ ଗୋଟେ ଜିନିଷଟେ, ନୂଆ ଜିନିଷଟେ ଆନଛେଁ ଶୁଖାବାର୍ ଲାଗି, ଦେଖାମି ଚାଲ। ଏଇଟା କାଲି ଦାଦା କିନି ଆନି ଦେଇଥିଲେ, ଅଁଲା, ଜଙ୍ଗଲି ଅଁଲା ଏଇଟା। ଶୁଖାମା। ଦେଖୁନ୍। ଜଙ୍ଗଲି ଅଁଲା ଏଇଟା। ତମର ଏଇଟା କାଣା ବୋଲସ? ଏଇଟା ତ ସଦା ଅଁଲା ଏକା ବୋଲସନ୍। ତ ଏଇଟା ଶୁଖେଇଦେମା, ଆଉ ଶୁଖେଇ ସାରିଲେ ପୁରା ଟିକେ ଗୁଣ୍ଡ ଟାଇପ୍ର କରିଦେମି, ଆଉ ମୁଇଁ ଟିକେ ନେମି, ଆଉ ଘରେ ଅଧା ରଖିବି ଟିକେ, ପୂଜା ପାଠରେ କାମ ଦେସି। ତ ଚାଲୁନ୍, ଆଗକେ ମୁଇଁ କାଣା କାଣା କର୍ମି ଯେ ଚାଲ ଦେଖାମି ହେ। ପାଖେ ଥିଲେ ଦୁଇଟା। ତ ଦେଖୁନ୍, ଆଜି ହେଇଥିଲା ନାସ୍ତାରେ ରୁଟି ଆଉ ତରକାରୀ। ଆରୁ ଏଇଥର ଆସିଛେଁ ଚୈତ ମାସେ ଯେ କିନି କାମ୍ ବି ଭିଡ଼୍ ଚାଲିଛେ। ଇଆଡ଼େ ଧାନ୍ ସିଝା ହଉଛେ, ଇଆଡ଼େ ବଡ଼ି ପକା ହଉଛେ। ପୁରା ଲାଗିପାତି କରି ତିନି ପୁରା କାମ୍ ପୁରା ଲାଗୁଛନ। ଆଉ ଖାଇବାଟା ବି ଲେଟ୍ ହେଇଯାଏସି, ଟାଇମ୍ ବି ହେଇଯାଇଥିଲାନ। ଚାହା ନାସ୍ତା ପିଇ ସାରିଲା କେତେ ମୁଇଁ ବାଏର୍ ଆଡ଼କେ ଟିକେ ଦେଖି ଆସିନି, ରେହାଡ଼ ଆଡ଼େ ଗଛ୍ ଆଡ଼କେ। ଦେଖ କେତେ ଝୁପା ଝୁପା ବୋଲଛେ ରେହାଡ଼। ଆଉ କାଣା କାଣା ଜଗା ହେଇଛେ ବାଏର୍ ଆଡ଼େ, ଚାଲ ଟିକେ ଟିକେ ଦେଖିଦେମି। ଆଉ ଇ ବର୍ଷ ମୋର୍ ବାପା ବହୁତ ଜିନିଷ୍ ଜଗେଇଛନ୍, କାଣା କାଣା ଚାଲ ସବୁ ଜିନିଷ୍। ଦେଖ ଆମର୍ ଗଛର୍ କଦଲୀ କେଡ଼େ କେଡ଼େ ହେଲାନ। 2 ଦିନ ଛୋଟ୍ ଛୋଟ୍ ଥିଲା, 2 ଦିନ ପରେ ମୁଇଁ ଦେଖିଥିନି, ଫଟୋ ଛାଡ଼ିଥିନି। ଆଉ ଇଟା 2 ଦିନ ପରେ ଛାଡ଼ିଛନ୍ ଯେ ଟିକେ ଟିକେ ଜୁରି ଆସୁଛେ ନ, ପୁରା ବଡ଼୍ ବଡ଼୍ କଦଲୀ ଏ। ଦେଖୁନ୍। ଆର୍ ଗୁଟେ ଜିନିଷ୍ ଦେଖିଦେମୁ ଚାଲ, ମୋର୍ ବାପା କେତେ ସୁନ୍ଦର୍ ବିଆର୍ ବନେଇଛନ୍ ଯେ, ସେଠି କାଣା କାଣା ଜଗେଇଛନ୍ ଯେ। ବିଆର୍ ତ ଇଟା ନା, ଆର୍ ଛୋଟିଆ ବିଆର୍ ଗୁଟେ ବନେଇଛନ୍। ଦେଖୁନ୍, ଭିତରକେ ଯିମା, କାଣା କାଣା ଜଗା ହେଇଛେ ଦେଖିଦେମୁ ଚାଲ। କୁକୁରା ଯିବା ବେଲକେ ଢାପା ହେଇଛେ ଏଟା। ଟିନ୍ ଟିନ୍ ଟିନ୍। ଦେଖ, ଇଟା ହଉଛି ଟମାଟୋ ଗଛ୍ ଆଉ ମିର୍ଚା, ଆଉ ଇଟା ବାଇଗନ୍। ଇଟା ଶାଗ୍ ବୁନିଛନ୍ ନି ହେବା ତାଲେ। ଦେଖ, ଇଟା ରେହାଲ୍ ଗଛ୍ ଗୁଟେ ଅଛେ, କେତେ ଝୁନଗା ଫଲିଛେ ଦେଖ। ଦେଖ କେତେ ଝୁନଗା ଫଲିଛେ ଖାଲି। ଗୁଟେ ନ ରେହାଲ୍ ଗଛ୍ ଅଛେ, ବାକି ସେଆଡ଼େ ଅଛେ, ଇନେ ଖାଲି ଗୁଟେ ରେହାଲ୍ ଗଛ୍ ଅଛେ। ଇନେ ଶାଗ୍ ମାନେ ଜଗା ହେଇଛେ। ଆଉ ଇଟା ଧନିଆ ପତର୍, ଆଉ ଇଟା ଦେଖ ମିର୍ଚା ଗଛ୍। ଆଉ ଇଟା ଟମାଟୋ ଗଛ୍। ବାହାରୁଛେ ଖାଇବାର୍ ଏତ୍କି, ଦିନକ ପାଞ୍ଚଟା କି ଛଅଟା ବି ବାହାରୁଛେ। ଘରର୍ ଜିନିଷ୍ ଗୁଟେ ବାହାରଲେ କେତେ ସଉକି ଲାଗ୍ସି ନା। ଆଉ ପାତଲ୍ଘଣ୍ଟା ଭଲ୍ ବି ଫଲିଛେ। ଆଉ 2 ଦିନ୍ ଗଲେ କେଜେ ବାଟେ ବାହାରିବା, ହେନ୍ତା ଫଲିଛେ। ଆଉ ଇଟା ମୂଲା ଶାଗ୍, ଇଟା ବାଇଗନ୍ ଶାଗ୍ କରିଥିଲେ ଥରେ ଯେ ଖେଇ ସାରଲେନ, ଇଟା ଫେର୍ ବୁନିଛନ୍। ଆଉ ଇଟା ଦେଖୁନ୍। ତ ଫ୍ରେଣ୍ଡସ୍, ମୋର୍ ବାପା ଘର୍ କେତେ ମେହନତ୍ କରି କରି ବଗିଚା ବନେଇଛନ୍। ତ ଆପଣମାନକେ ଏନ୍ତା ଶାଗ୍ ସବଜି, ଏନ୍ତା ଜିନିଷ୍ ମାନେ ଦେଖିଲେ କେତେ ସଉକି ଲାଗ୍ସି ଯେ କହେବେ। ଆଉ ଆଜିର୍ ଭିଡିଓ କେନ୍ତା ଲାଗଲା ଯେ କହେବେ। ଆଉ ମୋର୍ ବାପାର୍ ପରିଶ୍ରମ ଫଲ୍ ବି କିନି ବହୁତ୍ ଜିନିଷ୍ ଫଲୁଛେ। ଆଉ ପରିଶ୍ରମ କଲେ ଯାକେ ଜିନିଷ୍ ଗୁଟେ ହେସି, ନାଇଁ ତ କାହିଁ ହେବା। ତ ଆଜିର୍ ଭିଡିଓ କେନ୍ତା ଲାଗଲା?